ହାଏ ଫ୍ରେଣ୍ଡ, ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଇ କପା ଗଛକେ ଦେଖୁନ୍, ତାର୍ ଟିପିକେ କଟ୍ କରାହେଇଛେ। କଟ୍ କଲେ କାଣା ହେସି କି ତାର୍ ଇ ବ୍ରାଞ୍ଚ ମାନେ ବଢ଼ବାର୍ ଷ୍ଟାର୍ଟ ହେସି। ସେଥିର୍ ଲାଗି କପାର ଟିପିକେ କଟ୍ କରାହେସି। ଦେଖୁନ୍, ଇ ବ୍ରାଞ୍ଚ ମାନେ ବଢ଼ବାର୍ ଷ୍ଟାର୍ଟ ହେଇଗଲାନ। ଇ ବ୍ରାଞ୍ଚ ଯେତେ ବଢ଼ବା, ସେତେ ଫୁଲ୍ ଫୁଟବା। ଦେଖୁନ୍, ଇଟା ଗୁଟେ ଫଲ୍ ଠହରିଛେ, ଏକ, ଦୁଇ, ତିନ୍। 3 ନମ୍ବରରେ ଦୁଇଟା ଫୁଲ୍ ଫୁଟିଛେ, ଦେଖିପାରୁଥିବେ, ଇଟା ଗୁଟେ ଆଉ ଇଟା ଗୁଟେ। ଇଟା ବି ଦୁଇଟା ଫୁଲ୍ ଅଛେ, ଇଟା ବି ଦୁଇଟା ଅଛେ, ଆଉ ଇଟା ବି ଦେଖୁନ୍ ଦୁଇଟା ଅଛେ। ହେନ୍ତା ନି ସେ ଗୁଟେ ଡେହେଁରେ ଅଛେ ବୋଲିକରି, ଆଉ ଗୁଟେ ଡେହେଁକେ ବି ଦେଖୁଛେଁ। ଇ ଡେହେଁରେ ବି ଦେଖୁନ୍, ଇଟା ଫଲ୍, ଇଟା ଫଲ୍, ଇ ଗଏଁଟରେ ଦୁଇଟା ଫୁଲ୍ ଅଛେ। ଦେଖୁନ୍, ଇଟା ଗୁଟେ, ଇଟା ଗୁଟେ। ଗୁଟେ ଫୁଲ୍ ଫୁଟିଛେ, ଫେର୍ ଲମି କରି ଆଉ ଗୁଟେ ଫୁଲ୍ ଧରିଛେ। ଦେଖୁନ୍, ଏନ୍ତା ହେସି କପା ଗଛର ଟିପିକେ କଟ୍ କରିଦେଲେ। ମୋର୍ ଭିଡ଼ିଓ ଇନଫରମେସନ୍ କେନ୍ତା ଲାଗଲା, କମେଣ୍ଟ ବକ୍ସରେ ଜଣେଇଦେବେ।